ଘିଚି କରି ଦେ ଜାକି ଦେ ରଫେ, ଫେର୍ ଜାକି କରି ଦେ ଘିଚି ଦେ ରଫେ। ଏନ୍ତା ବତରେ ଟେକନୁ ଆମେ ବଡ଼ କପା ବରା। ଜୁହାର, ଜୟ ମା ସମଲେଇ। ଆଜି ଆମେ ଯାଉଛୁଁ କପା ବରା ଟେକବାର୍ ଲାଗି, ମାନେ ବଡ଼ ବରା ଟେକବାର୍ ଲାଗି। ଆଉ ଇଟା ଗାଡ଼ିରେ ବସିକି ରେଡ଼ି ହେଇଗଲୁନ, ଦେଖିପାରୁଥିବେ, ଇଟା ସବୁ ସାମାନ ଧରିଛୁ। ଆଉ ଆମର୍ ଧାନ୍ କେନ୍ତା ଅଛି ଦେଖି ଦଉନ୍। ଦେଖ, ଧାନ୍ କେନ୍ତା ଅଛି, ସେଦିନ ଜଗେଇଥିନୁ, ମସ୍ତ ହେଇଛେ। ତ ଚାଲୁନ୍, କେନ୍ତା କପା ବରା ଟେକୁଛୁଁ, ଆପଣଙ୍କୁ ଦେଖଉଛେ। ଆଉ ହେନ୍ତା ବି ବର୍ଷା ତ ହଉଛେ, ଝିପିର୍ ଝିପିର୍ କରୁଛେ, କାଣା ହେବା କି ଜାନୁ, ଫିର୍ ବି ଦେଖୁନ୍ କାଣା ହଉଛେ ଯେ। ଦେଖି ପାରୁଥିବେ, ଇଟା ବର୍ଷା ବର୍ଷି ହେଇଛେ, କେନ୍ତା ଭିଜି ଯାଇଛୁ ଆମେ। ଦେଖୁନ୍, ଆମର୍ କପା କେନ୍ତା ହେଇଛେ ପୁରା। ଇଟା ବରା ଟେକା ହେଲାନ ଏତ୍କି, ଆଉ ବାକି ଯେନ୍ଟା ରହେଲା ସେଟା ଟେକମା ଆମେ। ବରା ଟେକମୁ ବୋଲଥିନୁ, ଆଉ ଦେଖ କେତେ ବର୍ଷା ହେଇଗଲା। ଆଉ ଆମର୍ ଗାଁରେ ଜନ୍ମାଷ୍ଟମୀରୁ ବର୍ଷା ହଉଛେ ନା, ଆପଣଙ୍କର ଗାଁରେ ବର୍ଷା ହଉଛେ କେଁ, କମେଣ୍ଟରେ ଜଣାବେ। 2ରୁ 3 ଘଣ୍ଟା ତକ୍ ବର୍ଷା ହେଲା ବେଲେ କାମ୍ ନି କରି ହେଲା ଯେ ଆମେ ଭାବନୁ ଯୋଉ ଘରକେ ଯିମା, କାଲି ଆମା ବୋଲିକରି। The next day. ତ ନେକ୍ସଟ ଡେ ବାହାରି ଗନୁ ଆମେ ଖେତ୍କେ, ଉଗ୍ରେ ଆର୍ ମୁଇଁ ବାଇକରେ, ମୋର୍ ବାପା ତ ଆଗରୁ ଯାଇଛନ୍ ନ। ଖେତ୍କେ ପହଞ୍ଚିକରି ପହେଲା ମୋର୍ ବାପା ଗଛର ବୁନ୍ ତଲ୍ ତଲ୍ ସାର୍ ଦେଲେ, ଆଉ ଆଜିକାଲି ସାର୍ ନି ଦେଲେ ଆର୍ କାଣା ହଉଛେ, ଆପଣମାନେ ତ ଜାନିଛନ୍। ଆଉ ଇଟା ଦେଖ ସାର୍, ୟୁରିଆ, ଗ୍ରୁମର, ପଟାସକେ ମିଶା ହେଇଛେ। ସାର୍ ଦେଇ ସାରଲା ପରେ ତିନ୍ ବାପ ମିଶିକରି ରଫାରେ ଟେକନୁ ଆମେ କପା ବରା। କପା ବରା ବେଲେ ଖାଇବାର୍ ବରା ନାଇଁ ସେ ହୋ। କପା ଗଛର ବୁନ୍ ତଲକେ ଦୁଇ ଆଡ଼ୁର ମାଏଟ୍ ଘିଚି କରି ଏର୍ ଭୁଲିଆ ଗଦାବାରଟାକେ କପା ବରା ବୋଲିକରି କହେସୁଁ। ଦେଖ, ମୁଇଁ ଯେନ୍ତା କରୁଛେଁ, ଇଟା ହଉଛେ କପା ବରା, ସେଟା ଫିର୍ ବଡ଼ ବରା। ଆଗରୁ ତ ଫିର୍ ବରା ଗୁଟେ ଟେକନୁ ନ, ଇଟା ଫିର୍ ସେକେଣ୍ଡ ବରା ଏ। ତ ଭିଡିଓଟା ଏତ୍କି ଥିଲା, ଭଲ୍ ଲାଗଲା ବେଲେ ଭିଡିଓ କରବେ ଲାଇକ୍, ଆଉ ନୂଆ ଅଛନ୍ ବେଲେ ଚ୍ୟାନେଲ୍ କରବେ ସବସ୍କ୍ରାଇବ୍, ଆଉ ଇନଷ୍ଟାଗ୍ରାମରେ ଦେଖୁଛନ୍ ବେଲେ ଫଲୋ ଟିକେ କରିଦେବେ। ଓକେ, ରହଲି, ନେକ୍ସଟ ବ୍ଲଗରେ ଭେଟମା, तब तक के लिए जय जवान, जय किसान।